ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଇଟା ବାହାରି ଗଲୁନ ଆମେ ବୁଲି ଯିମୁ ବୋଲି। କେନ୍କେ ଯିମୁ, କାଣା କର୍ମୁ ଯେ, ଚାଲୁନ୍ ଦେଖମା ଆଜିକା। ଆମର୍ ନିନିକେ ଦେଖ, କେନ୍ତା କରି ହାଏ କରୁଛେ ଯେ ମୁହଁ ମାଡ଼ି କରି। ତାପରେ ଇଟା ଦେଖ, ଆମର୍ ଇନର୍ ପାର୍କଟେ ବହୁତ ସୁନ୍ଦର ଦିଶୁଛେ ତ। ଇଟା ଆମେ ବାଟେ ଅଛୁ, ଇଟା ଯାଉଛୁଁ। ଜଣେ ଇଟା ଆମକେ ଦେଖିଲେ ଯେ ଲାଜ ହେଇଗଲେ ସେମାନେ ଆଉ ହସିଦେଲେ। ଆମେ ବାଟେ ଅଛୁ। ଟିକେ ଆଗକେ ଗଲୁ କେଡ଼େ ଆମେ ଆସ୍ଲୁ ଆମର୍ ଇନର୍ ବ୍ଲକ୍ ନିକି, ଭାଟୁକୁରି ବ୍ଲକ୍କେ ଯାଏସନ୍। ତାପରେ ଟିକେ ଆଗକେ ଗଲୁ, ମିଶନ ଶକ୍ତି କ୍ୟାମ୍ପ ଅଛେ, ଇନ ବହୁତ ଭଲ୍ ଭଲ୍ ଜିନିଷ୍ ମାନେ ବନାସନ୍। ଇଟା ଆମେ ପଲେଇ ଆସ୍ଲୁନ। ତାପରେ ଆମର୍ ନିନିକେ ଟିକେ ମେଡିକାଲ୍ରେ ଦେଖାବାର୍ ଥିଲା, ସେଥିର୍ ଲାଗି ଆମେ ଇଟା ଯାଉଛୁଁ, ତାକେ ଟିକେ ଡକ୍ଟର ନ ଦେଖାମୁ ବୋଲିକରି। ତ ଇଟା ଆମେ ପହଞ୍ଚି ଗଲୁ। ଆମର୍ ଘରେ ଯିଏ ବି ଜାଣା ହେଲେ ଇଠାନ୍କେ ଆଏସୁଁ, କାଏଁ ଲାଗି ଇନ ଟିକେ ଭଲ୍ ହେସୁଁ ଆଉ ଅଲଗା ନ ଟିକେ ଆମେ ଭଲ୍ ନାଇଁ ହଉଁ। ହେଥିର୍ ଲାଗି ଆମେ ଯିଏ ବି ଜାଣା ହେଲେ ଇଠାନ୍କେ ଆଏସୁଁ, ଭଲ୍ ଲାଗ୍ସନ୍। ତାପରେ ଆମର୍ ନିନିକେ ଦେଖୁନ୍, ତାର୍ ବାପା ଆନୁଛନ୍ ଯେ ମୁଇଁ ନାଇଁ ଯାଏ, ନାଇଁ ଯାଏ କରିଛେ, କାଏଁ କି ସେ ଜାନି ପାରଲାନ ଯେ ମତେ ଇଞ୍ଜେକ୍ସନ୍ ଦେବେ ବୋଲିକରି। ହେଥିର୍ ଲାଗି ଦେଖୁନ୍ କେନ୍ତା କାନ୍ଦୁଛେ, ନାଇଁ, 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 ନାଇଁ ବୋଲିକରି। ତାପରେ ତାହାକେ ଦେଖି ସାଇଲୁ କି ତାପରେ ଏଇଟା ଆମେ ଯାଉଛୁଁ, ଫେରିକି ବାହାରି ଗଲୁ। ହେଟା ହଉଛେ ଗଭର୍ନମେଣ୍ଟ ହସ୍ପିଟାଲ ଅଛେ, ଇହାଦେ ଟିକେ ଛୋଟ ନଟା ବନେଇଛନ୍। ଏବେ ଗୁଟେ ନୂଆଟା ବନା ହେଇଛେ, ସେଟାନେ ବହୁତ ଭଲ୍ ହେଇଛେ ବି, ବହୁତ ବଡ଼ ହସ୍ପିଟାଲ ଗୁଟେ ବି ବନା ହଉଛେ। ତାପରେ ପଲେଇ ଆସୁଁ ଅମିତ ଫେନ୍ସି ଷ୍ଟୋର୍। ଏଠାନେ ବହୁତେ ଗିଫ୍ଟ ମାନେ ମିଲସି, ଫେନ୍ସି ସାମାନ ମିଲସି, ଘରେ ୟୁଜ୍ କଲା ଜିନିଷ୍ ମାନେ ବି ମିଲସି, ଆଉ ଛୁଆମାନଙ୍କର ଖେଳଣା ବି ମିଲସି। ଭିତର ବି ବହୁତ ଭଲ୍ ହେଇଛେ, ଦେଖୁନ୍। ମୁଇଁ ପାଉଡର ଆଉ କିଛି ବି ହେନ୍ତା ସାମାନ ନେବାର୍ ଥିଲା, ତ ମାଗିଲି ତାହାକୁ। ଆମର୍ ନିନି ବି ଚଷମା ପିନ୍ଧମି, ଚଷମା ପିନ୍ଧମି ବୋଲିକରି ଘମଣ୍ଡ କରିଛେ ତାର୍ ବାପାକେ। ସେଥିର୍ଲାଗି ତାର୍ ବାପା ଆନିକରି ସେ ତାକେ ଚଷମା ଗୁଟେ ପିନ୍ଧେଇ ଦଉଛନ୍ ଏଟା। ଦେଖୁନ୍ କେନ୍ତା ଉସତ୍ ହଉଛେ ଯେ, ଆଉ କେନ୍ତା କରୁଛେ ଯେ, ହାଇ କରୁଛେ। ଚଷମାଟେ ପିନ୍ଧିକରି କେନ୍ତା କ୍ୟୁଟ୍ ବି ଦିଶୁଥିଲା। ତାପରେ ଘିନି ଘୁନା ସାଇଲୁ ଆର୍ ଆମେ ଆସିଗଲୁ ନା କପଡ଼ା ଦୁକାନ ଗୁଟେକେ। ମତେ କିଛି କଟନର ଶାଢ଼ୀ ନେବାର୍ ଥିଲା। ତ ତାହାକୁ କଟନର ଶାଢ଼ୀ ମାଗଲୁ ବେଲେ ସେମାନେ ଆମକେ ବହୁତଟେ ଶାଢ଼ୀ ମାନେ ଦେଖେଇଦେଲେ ଏଇଟା। ତ ଗୁଟେ ବାଛଲୁ ଆଉ ଘିନି ଘୁନା କରି ଫେରିକି ଆସ୍ଲୁ। ଏଇଟା ଆମେ ପଲେଇ ଆସ୍ଲୁ ନ ଶହୀଦ ଛକ୍ ନିକି ଏଇଟା। ଇଠାନେ ଦେଖୁନ୍, ଏତେବେଲୁ ଏଟା ଭିଡ଼ ହେଇ ବସଲେନ। ସନ୍ଧ୍ୟା ଟାଇମରେ ଆଉ ଟିକେ ଅନ୍ଧାର ହେଲେ ବହୁତ ଭିଡ଼ ହେସନ୍ ଇଠାନେ। ଆମେ ଇନକେ ଏଇଟା ଚାଉମିନ ଘିନି ଆଇଛୁ। ଇନ ବହୁତ ସବୁ କିଛି ମିଲସି, chowmein, Manchurian, leg piece, chicken Manchurian, ସବୁ କିଛି ଇନ ପାଇପାରବେ। ଆଉ ଇନ ବହୁତ ଭଲ୍ ବନାସନ୍ ବି, ଭଲ୍ ଲାଗ୍ସି ବି ଖାଇଲେ ବି ଇଠାନଟା ବେଶୀ କରି। ସେଥିର୍ଲାଗି ଆମେ ଇଠାନ୍କେ ଆଏସୁଁ, ଯେବେ ବି ଇଆଡ଼କେ ଆସ୍ଲେ ଇନ ଖାଏସୁଁ ଆଉ ଯାଏସୁଁ, ନାହେଲେ ପାର୍ସଲ୍ ବି ଇନ ବନେଇ କରି ବି ନେଇକରି ବି ଯାଏସୁଁ। ଆପଣମାନେ ବି କେଭେ ବି ଇଆଡ଼କେ ଆସ୍ବେ ବେଲେ ଇନ ଖାଇ ଦେଖିବେ, ବହୁତ ଭଲ୍ ବନା ହେସି ଇଠାନେ। ଆମର୍ ନିନିକେ ଦେଖୁନ୍ କେନ୍ତା କରୁଛେ ଯେ, ତାର୍ ଦର୍ପଣ ଦେଖି ଦେଖି କାଣା କହୁଛେ ଆଉ କଥା ହଉଛେ। ନିନି ଦେଖ ଦର୍ପଣ ଦେଖୁଛେ ତେଲ୍। ତାପରେ ମୋର୍ ହଜବେଣ୍ଡ ଆନି ସାଇଲେନ ପାର୍ସଲ୍। ତାପରେ ଏଇଟା ଫେରି ଯାଉଛୁ ଆମେ ଘରକେ। ଇ ବାଟୁ କରି ଏଇଟା ବସ୍ ଷ୍ଟାଣ୍ଡକେ ଯାଏସନ୍। ତ ଆମେ ଇଆଡ଼ୁକେ ଯାଉଛୁଁ। ଇନ ବଜାର ବସ୍ସି ଗୁରୁବାର ଦିନ ଆଉ ରବିବାର ଦିନ। ଇଟା ବାହାରେ ଇନ ବି ବସ୍ସି, ସେ ଭିତର ଆଡ଼େ ବି ହେନା ବଜାର ବସ୍ସି। ଇଟା ହଉଛେ ବନ୍ଟେ। ଇନ ଖରା ମାସେ ବହୁତ୍ ପଦମ୍ ଫୁଲ୍ ମାନେ ଫୁଟ୍ସି। ବର୍ଷା ମାସ୍ ହେଲାନ ବେଲେ ଟିକେ ବାଦଲ୍ ବାଦଲ୍ ହେଇଛେ ଆଉ ବର୍ଷା ଟିକେ ଟିକେ ବି ହଉଥିଲା, ତ ଇହାଦେକେ ନି ହେବାର୍, ଛାଡ଼ି ଯାଇଛେ। ତ ବହୁତ୍ ଭଲ୍ ଦେଖା ଯାଉଛେ ସିନ୍ ଦେଖ। ତାପରେ ସିଆଡ଼େ ଅଛି ଆଦର୍ଶ ସ୍କୁଲ। ଏଇଟା ଆମର୍ ଗାଁ ନିକେ ପଲେଇ ଆସିଲନ। ଏଇଟା ହଉଛେ ଆମର୍ ଇନର୍ କଟା ଏଇଟା। ଖରା ମାସେ ବହୁତ୍ ପାଏନ୍ ଅଟକି ଥିଲା, ପାଏନ୍ ନି ଥେଇ, ଇହାଦେକା ପାଏନ୍ ବର୍ଷା ହଉଛେ ତ ହେଥିର୍ଲାଗି ପୁରି ଗଲାନ। ଆଉ ଟିକେ ହେଲେ ପୁରା ବହୁତ୍ ବର୍ଷା ହେଇଯାଏସି, ବନ୍ଧ ପୁରା ପୁରି ଯାଏସି। ହିଆଡ଼େ ହେଟା ଆମର୍ ଗାଁର ଗାଁ ଭିତର୍ ଅଛେ ହିଆଡ଼େ। ଇହାଦେକା ଆମର୍ ଗାଁ ବହୁତ୍ ବଡ଼୍ ଗାଁଟେ ହେଇଗଲାନ। ଆଘରୁ ଟିକେ ଛୋଟ୍ ଥିଲା, ହେଲେ ଇହାଦେକା ଟିକେ ବହୁତ୍ ବଡ଼୍ ଗାଁଟେ ହେଇଗଲାନ। ଇଟା ଆମେ ଘରକେ ଯାଉଛୁଁ, ଇ ବାଟୁ କରି ଘରକେ ଯାସୁଁ ଏଠାନେ। ଦେଖୁନ୍, ହେନ ଗାଧୁଛନ୍ ହେଟା। ଆଉ ଇଠାନେ ଇଟା ମହାପୁରୁ କରସନ୍ ଇଠାନେ। ଆଉ ଇନ ଗୁରୁ ଦୀକ୍ଷା ବି ନେଇଛନ୍ ବୋଲେ ତାକର୍ ବାନା ଗାଡ଼ି କରି ହେନ ବି ପୂଜା କରସନ୍। ଇଟା ଆମେ ଆମର୍ ଘରକେ ପହଞ୍ଚି ଗଲୁନ। ଆମର୍ ବାବୁକେ ଦେଖୁନ୍, ବନ୍ଧୁକ୍ ଦେଖେଇ କରି ଆମକେ ଡରଉଥିଲା, କେଁ ଯେ ମତେ ନି ନେଲ ବୋଲିକରି। ଆଉ ମତେ ଫଟୋ ଉଠଉଛେ ବୋଲିକରି ସେ ଦେଖ ପୋଜ୍ ଦଉଛେ, କେନ୍ତା ଫଟୋ କରୁଛେ ବୋଲି। ଦେଖ, ତାପରେ ଆମେ ଏଇଟା ଆନିଥିଲୁ ମଞ୍ଚୁରନ୍, ସେଥିର୍ ଲାଗି ଆମେ ଖାଇଦେଲୁ।